ଯେ କହ, କହ, ଜଲଦି କହ। ମୋର୍ ସାଙ୍ଗେ ଲାଗମି ବୋଲସି, ଦେଖ ତ, ବୁଝାଇ ଦିଅ ତାକେ, ବୁଝଲ ତ? ମୋର୍ ସାଙ୍ଗେ ଲାଗି ନାଇଁ ପାରେ। ହେ ନା ପାରେ। ହଁ। ମୁଇଁ କାଣା କୁକୁରା ଯେ ପାରମି? ହାଁ? ତୁମେ ଗୁଟେ ପାରି ଦେଖ ନ। ମୁଇଁ କାଏଁ ହେଲେ ପାରତି ବୋ? ଆରେ ମତେ ନାଇଁ ପାରେ, ନାଇଁ ପାରେ ବୋଲଛ। ତୁମେ ଲାଗୁ ତବ, ମୁଇଁ ଯାଉଛେଁ। ନାଇଁ, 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 ଆଜ୍ଞା, ଇଆଡ଼େ ଶୁନ, ଇଆଡ଼େ ଶୁନ। ଆମର୍ ଝଗଡ଼ା ଇତାନୁ ନାଇଁ ରହେ, ମତେ ଡିଭୋର୍ସ ଦରକାର। ବେଲେ ଅଲଗା ଅଲଗା ହେବ ତ? ହଁ। କାଣା? ଅଲଗା ହେବ କେଁ? ହଁ। କାଣା ଡାଇଭୋର୍ସ ଦରକାର ତତେ? ହଁ। ଠିକ୍ ଅଛେ, ଦେଇଦେମି। ପହେଲା ସବୁ ନେକେ ଭାଗ କର, ତାରପରେ ଯାଇ। ହଁ, ବେଲେ ଭାଗ ବଟା କର୍ମା। ହଁ। କାଁ କାଁଟା ଅଛେ କହ ଗୋ। ଯୌତୁକ ସାମାନ ସବୁ ଯେନ୍ ଆନିଛେ ସେଟା ମୋର୍ ଆଏ। ଯୌତୁକ ସାମାନ ସବୁ ତାକର୍ ଆଏ ପରେ, କେନ୍ତା କରବୁ? ସବୁ ତୋର୍ ଆଏ? ହଁ। ଆରେ କନିଆ, ପଙ୍ଖା ଗୁଟେ ତ ହେଲେ ଥୁଇ ଦେ ତୁ ରେ। କାଁ ହେଲା ଯେ? ମରନ ଝାଉଁ ମାରବା ତମକୁ, ମରବ ଯେ, ହେଁ? ତୁଇ ତ ଚାହୁଁଛୁ ମୁଇଁ କେନ୍ତେ ମରତି, ଅଲଗା ଘରଟେ କରତି ବୋଲି। ହେଁ? ତୁଇ କାହିଁ ମରତ ଯେ କିନି ଅଲଗା କନିଆ ନାଇଁ କରତ ବୋଲି କହୁଛେଁ, ବୁଝଲ? ଯେନ୍ କିସମେ ହାତ ଉଠା ଉଠି, ମୋର୍ ଥୁତନା ହିଟି ଯିବା। ଏ ପିଟ, ଯାହା ପିଟବୁ ପିଟି ଦେ। ତୁଇ ଦୁର୍ଗା ମା ହୋ, ତୁଇ ପିଟି ପାରୁ। ଆର୍ ନାଇଁ ପିଟନ୍ ବହୁତ। ସବୁବେଲେ ମତେ ଖାଲି ପିଟମି ପିଟମି ବୋଲବାଇ କନିଆ। ରହ ତ ବୋ। ମୁଇଁ କାଣା ମାଇଝିଆ ଯେ ମତେ ପିଟବାଇ? ଏ ତ ବୋ, ମରଦ ହଉତି, ମରଦ। ଶୁଣ, କଳାକାରମାନେ, ତମ ଭାଗବଣ୍ଟା ଅତି ଶୀଘ୍ର କର, ଆହୁରି ଅନେକ କାର୍ଯ୍ୟକ୍ରମ ଅଛି। ଗାଲି ଲାଗି ଲାଗି ମରବ ସାରି ଦେଲା, କାଣା ତୁମେ ଜଲଦି କର, ଜଲଦି କର ବୋଲୁଛ ଯେ, ହଟ କର। ହଁ, ଚାଲ। ମହାରାଜ ଦେଖୁଛ, ଆପଣଙ୍କୁ ବି ନା ମାନବାରି ମାଇଝି, କେନ୍ତା ମାଇଝି ଦେଇଥିବା ଦି। ନାଇଁ ମହାରାଜ, ମତେ ଟିକେ ଦେଖ, ତାପରେ ଚୁପଚାପ। କାର୍ଯ୍ୟକ୍ରମ କର। ହଁ, ରହ। ବେଲେ? ଯୌତୁକ ସାମାନ ତମେ ନେବ। ହଁ। ସେ ନେବା, ଯୌତୁକ ସାମାନ ସବୁ ନେବେ। ହଁ, ନଉ। କାଣା କହ? ଆଉ କାଣା? ଆଉ ମୋର୍ ଛୁଆ ପୁତା ଯେନ୍ ଅଛନ୍? ଛୁଆ ପୁତା ପଛେ ଭାଗ କର୍ମା। ସୁନା। ଗୁଟେ କାମ କର, ନାଇଁ, ସବୁ ସୁନା ରୂପା କହ। ସୁନା ଅଛେ 2 ଭରି, ସେ ଭରେ, ମୁଇଁ ଭରେ, ହେଲା। ହଁ। ମୁଇଁ ସର୍ଟକଟ ଥି ପଠେଇ ଦଉଛେଁ। ଏ କନିଆ ରହ ତୁଇ। ଲାଜ ସରମ ନାଇଁ ଲାଗବାର୍ ଗାଁ ଛୁଆକେ, ସୁନା ଦେଖ ତ, ସେ ଭରେ, ମୁଇଁ ଭରେ। ବେଲେ ତୁଇ କାଣା ପିନ୍ଧବୁ କେଁ? ହେଁ? ଦେଖୁଛ, ମାଇଝିକେ, ମାଇଝି କା ବୋଲୁଛି? ରହ, ରହ, ରହ। ସୁନା ତୁମେ ଆନିଥିଲ କି ତାପନେ ପିନ୍ଧାଲାଟେ? ମୋରଟା ସବୁ ଏ। ହବ, ତାକରଟେ। ଆର୍ ଆମେ ନା ଯେନ୍ ଫୁଲି ଫୁଟେ ଯେନ୍ ପିନ୍ଧେଇଥିଲୁ? ତୁମେ ନାଇଁ ଜାନି, ଇ ମଦ ପି ପି ପାଗଲ ହେଇଗଲାନ। କେତେବେଲେ ମୋର୍ ଶାଢ଼ୀ ବି ଘାଏ ଘାଏ ଗଲେଇ ହେଇଯାଏସି, ଜାନିଛ? ଆଁ? ତୁଇ ଏନ୍ତା କବାର କରୁଛୁ ରେ? ଆରେ ଘରେ ଅଛେ ସାମାନଟା ୟୁଜ୍ ନା କର, ସାବୁନଟେ ଥିବା ନା ମାଖ। ମାଖବୁ, ମାଖୁଛେ। ହେଥିର୍ ଲାଗି ହାରକେ ମାଙ୍ଗୁଛେ ପିନ୍ଧବା ଯେ। ଯେ କେନ୍ତା କର୍ମା କହ ତ? ହେଟା ସବୁ ମୁଇଁ ନେମି ଗୋ। ବେଲେ ସୁନା ସବୁ ସେ ନେବେ। ହଁ, ଠିକ୍ ଅଛେ, ନେଇଯା। ଜମିନ ବାଡ଼ି? ଜମିନ ବାଡ଼ି 5 ଏକର। ବେଲେ ଜମିନ ତ ତମରଟା ହେଇଥିବା। ବେଲେ ମୁଇଁ 3 ଏକର, ହେ 2 ଏକର।